ଭେଟ୍ଲେ ଛନେ କେନ୍ତା ଲାଗ୍ବା? ଆସନ୍ ଦର୍ଶକ ବନ୍ଧୁ, ଭେଟ୍ଲେ ଛନେ କେନ୍ତା ଲାଗ୍ବା ଏପିସୋଡ୍‌କେ ନେଇକରି ଆସୁଛୁଁ। ତ ଆସନ୍ ଭେଟ୍ମା ଆମର୍ କଲାକାରମାନକର୍ ସାଙ୍ଗେ। ହାଏ, ହ୍ୟାଲୋ, ନମସ୍କାର। ମୁଇଁ ହଉଛେ ଚିରକା। ମୋର୍ ପ୍ରକୃତର ଗାଁ ହଉଛେ ଧର୍ମଗଡ଼ ପାଖର ବଡ଼ବସୁଲ। ମୁଇଁ ଜୟପାଟଣା ବ୍ଲକ ଚିରକାନେ ରହିଛେଁ। ଆରି ମୁଇଁ ଆଜି କନକପୁର ନାଟ ଦେଖବାର୍ ଲାଗି ଆସିଛେଁ। ନାଟ ବି ବହୁତ ସୁନ୍ଦର ଲାଗୁଛେ, ବହୁତ ସୁନ୍ଦର ନାଟ ହେ। କଲମପୁରର ନାଟକ ଆଜି କନକପୁର ଗ୍ରାମରେ ହଉଛେ। ଆରି ବହୁତ ଲୋକ ବି ଭିଡ଼ ଅଛନ୍, ଦର୍ଶକ ବି ବହୁତ ଭିଡ଼ ଅଛନ୍, ପୁରା ଏନ୍ଜୟ ଲାଗୁଛେ, ବହୁତ ମଜା ଖୁସି ବି ଲାଗୁଛେ। ବାକି ଏଇଟା ମୁଇଁ ମନ୍ଦିରରେ ଅଛି, ଯେନ୍ଟାକି ନାଟ ହଉଛେ, ସାମ୍ନାରେ ଗୋଟେ ମନ୍ଦିର ଅଛି, ଯେନ୍ଟାକି ରାଧାକୃଷ୍ଣ ମନ୍ଦିର କୁହାଯାଏ। ହୋଲି ହୁଏ ଆମ ଇ ଜୟପାଟଣା ବ୍ଲକ ତରଫରୁ ଚାରିଟା ଜାଗାରେ ହୁଏ, କରମଲି, ପୋଲକାମୁଣ୍ଡା, ଚିରକା, କନକପୁର। ଚାରିଟାରେ ଏବେ ବି ନାଟକ ଚାଲିଛେ। ଗୋଟେ ଜାଗାରେ ବି ବରକାନୀ ନାଟ ହଉଛେ, ଗୋଟେ ଜାଗାରେ ବି ଚୁଆମୁଡ଼ା ନାଟ ହଉଛେ, ଆଉ ଏଠି କଲମପୁର ନାଟ ହଉଛେ। ବହୁତ ବଢ଼ିଆ ଏନ୍ଜୟ ବି ଆମେ ବେଶୀ କରୁଛୁ। ହଁ, ମୁଇଁ ବି ନାଟ୍ୟ ଜଗତନେ ବହୁତ ଥର ଯାଇଛେଁ, କିନ୍ତୁ ସେତେବେଲେ ଏମିତି ସିଷ୍ଟମ୍ ନାଇଁ ଥିଲା। ସେତ୍କି ବେଲେ ତଲେ ନାଚୁଥିଲୁ ଆମେ। ତଲେ ନାଚୁଥିଲୁ ବହୁତ। ମୋର୍ ଫାଷ୍ଟ ହଉଛେ ମୋର୍ ଗାଁ ଚିରକା, ଚିରକାରେ ଏକା ମୁଇଁ ଫାଷ୍ଟ କରି ନାଚିଛେଁ, ଆର୍ ଚିରକାରୁ ଏକା ଶିଖିଛେଁ। ଆର୍ ଚିରକାରେ ଜଣେ ମୋର୍ ଗୁରୁ ବଲିଆ ଶିଷ୍ୟ ଗୋଟେ ଅଛନ୍, ଯାହାକି ଏବେ ପର୍ଯ୍ୟନ୍ତ ଅଛନ୍। ତାଙ୍କର୍ ନାଁ ହଉଛେ ପ୍ରତାପ ମାଝୀ। ମୁଇଁ କେବେ ବି ତାଙ୍କୁ ଭୁଲି ନାଇଁ ପାରେଁ, କିନ୍ତୁ ତାଙ୍କର୍ ଦୟାରୁ ଏକା ମୁଇଁ ବି ନାଟ୍ୟ ଜଗତନେ ଯାଇ ଶିଖିଛେଁ, କଲା ଜାଣିଛେଁ, ସବୁ କରିଛେଁ। ଆପଣ ଯେନ୍ ନାଟଟା କରିଥିଲେ, ହଁ। ସେ ନାଟର ଗୁରୁ କିଏ ଥିଲେ? ନାଟର ଗୁରୁ ହଉଛେ ଗୌରବ ସାହୁ, ଯେନ୍କି ଆମର୍ ଚିରକା ପାଖେ ଏକା ପୋଡ଼ାଗୁଡ଼ା। ଆଉ ସେ ନାଟ ସେତେବେଲେ ଏମିତି ନାଟ ମାନେ ଏ କାଳ୍ପନିକ ଯୁଗ ନେଇଥି, ସେତେ ପୁରାଣିକ ଯୁଗ ଥିଲା। ସେତେବେଲେ ନାଟ ହଉଛେ ସାବିତ୍ରୀ ସତ୍ୟବାନ। ଆଜ୍ ସବୁ ଗାଁରେ ଏମିତି ନାଟ ମନ ଥିଲା, ଯେନ୍କି ପୁରାଣିକ ସିଷ୍ଟମ୍ ଥିଲା, କାଳ୍ପନିକ ଯୁଗ ନେଇ ଆସିଥି। ସେ ଟାଇମ୍‌ରୁ ମୁଇଁ ବି ନାଟ କରି ବୁଲିଛେଁ, ଏବେ ପର୍ଯ୍ୟନ୍ତ ବି ମୁଇଁ କରସି। ମୁଇଁ ଏବେ ବି ଦାସୀ ରୋଲ୍ କି ରାଣୀ ରୋଲ୍ ହେଲେ ମୁଇଁ ଅଭିନୟ ବେଶୀ ସୁନ୍ଦର କରି କରସି ବୋଲି ମତେ ପ୍ରଶଂସା ବି ବହୁତ ଦେସନ୍। ବନ୍ଧୁ, ସମସ୍ତକେ ମୋର୍ ନମସ୍କାର। ମିସ୍ ପ୍ରିୟଙ୍କା ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ ଆସନ୍ ଜାଣମା, ଆଜି ହଉଛେ 11 ତାରିଖ, 3 ମାସ, 2025। ଆଜି ଆମର୍ ଗାଁ କନକପୁର, ଜୟପାଟଣା ବ୍ଲକ କନକପୁରରେ ନାଟ, ଆଜିର୍ ନାଟ ହଉଛେ କଲମପୁର ନାଟ। ଆଜିର୍ ନାଟକ ନାଁ ହଉଛେ ଏମିତି ଭାଇ ଜଗତେ ନାହିଁ। ତ ଆସନ୍ ଦର୍ଶକ ବନ୍ଧୁ, ଜାଣମା ଆମର୍ ଯେ କି ସେକ୍ସି ସୋନାଲି, ତାଙ୍କର ପରିଚୟ ଟିକେ ଜାଣମା। ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ନମସ୍କାର। ଆଉ ଆପଣମାନେ ତ ଜାଣି ବି ଥିବେ ମତେ, ଯେହେତୁ ଇନଷ୍ଟାଗ୍ରାମରେ ଫେମସ୍ ବେଲେ ଚଲେ, ଆଉ ସେକ୍ସି ଡ୍ୟାନ୍ସର ସୋନାଲି ବେଲେ ସମସ୍ତେ ମତେ ଜାଣସନ୍। ଆଉ ଇଟା ଜୟପାଟଣା ବ୍ଲକ କନକପୁର ଗ୍ରାମରେ ଇଟା ଯେହେତୁ ଦୋଳ ପୂର୍ଣ୍ଣିମା ଉପଲକ୍ଷେ ଆଜି ଆମର ପ୍ରୋଗ୍ରାମଟା ହଉଛେ 11 ତାରିଖ, 3 ମାସ, 2025। ଯେହେତୁ କଲମପୁର ନାଟକ ମା ନୁହେଁ ସେ ସାବତ ମା ବା ଏମିତି ଭାଇ ଜଗତେ ନାହିଁ, ମୁଇଁ ହଉଛେ ଏଇ ନାଟକର ସଖୀ। ଆଉ ଇନ ଆମମାନେ ଆସିଛୁଁ, ବହୁତ ଖୁସି ଲାଗୁଛେ, ବହୁତ ଏନ୍ଜୟ କରୁଛୁଁ। ଆଉ ଆପଣମାନେ ବି ଆସନ୍, ଯଦି ଆମର କଲମପୁର ନାଟକେ ଯେତିକି ବି ଭଲ ପାଉଛନ୍ ଦର୍ଶକମାନେ ଅଛନ୍, ଆମରକେ ଭଲ ପାଉଥିବା ଦର୍ଶକମାନେ ଅଛନ୍, ସମସ୍ତେ ଦେଖବାର୍ ଲାଗି ଆସନ୍ ଆଉ ଢେର୍ ସାରା ଏନ୍ଜୟ କରନ୍ ଆଉ ଉପଭୋଗ କରନ୍। ଆଉ ଦାଦାଙ୍କର ତାଙ୍କର ଚ୍ୟାନେଲ୍‌କେ ଲାଇକ୍ କର, ସେୟାର କର, କମେଣ୍ଟ କର ଆଉ ସବସ୍କ୍ରାଇବ୍ କର। ତ ଦର୍ଶକ ବନ୍ଧୁ, ଜାଣଲେ ତାଙ୍କର ପରିଚୟ ଯେ ସେ ନାଟ୍ୟ ଜଗତକେ କେନ୍ତା କରି ଆସଲେ, କାର ମାଧ୍ୟମରେ ଆସଲେ, ତାଙ୍କର ସେଟା ଟିକେ ଆମେ ପରିଚୟ ଟିକେ ଜାଣମା। ନାଟ୍ୟ ଜଗତକେ ହେଲା, ମୁଇଁ ତ ନର୍ମାଲ ଗୁଟେ ରେକର୍ଡ ଡ୍ୟାନ୍ସ କରି ବୁଲୁଥିଲି ଏପଟ ସେପଟ, ଆର୍ ଘରେ ବି ମା ବାପା ନେଇ ଛାଡୁଥି। ଆଉ ଯେହେତୁ ଇଟା ମୋର୍ ଲିଲି ନାନୀ, ଯେ କି ସେ କିନ୍ନର ସମାଜର ଗୁଟେ ସଦସ୍ୟ, ତ ସେ ମତେ କହେଲା କି ନିକେ ନେଇ ରେକର୍ଡ ଡ୍ୟାନ୍ସରୁ ନେଇ କରି ଯାନା, ନାଟ କରି ଯୁ, ମୋର୍ ସାଙ୍ଗେ ଯୁ ବୋଲିକିନା କହେଲା କି ନିକେ ତାର୍ ସାଙ୍ଗେ ମୁଇଁ ଆସଲି। ଆଉ ଗଲା 2024ରୁ ଆଗ ମହାଶିବରାତ୍ରି ବେଲୁ ବାହାରିଥିଲି। ଆଉ ଇ 2025 ମହାଶିବରାତ୍ରି ବେଲକେ ମତେ ନିକେ ନାଟ୍ୟ ଜଗତ ଗୁଟେ ବର୍ଷ ପୁରୁଛେ। ଆଉ ବହୁତ ଖୁସି ଲାଗୁଛେ। ଆଉ ଆପଣମାନେ ବି ଏନ୍ତା ସବୁବେଲେ ଭଲ ପାଉ। ସବୁ ଦର୍ଶକମାନଙ୍କୁ ମୋର ନମସ୍କାର। ମୁଇଁ ହଉଛେ କଲମପୁର ନାଟକର ନାୟକ, ଯିଏକି ହିରୋଇନର ଭାଇ ରୋଲ୍ କରୁଛେ। ସେ ହିରୋଇନର ଭାଇ ରୋଲ୍ କରୁଛନ୍। ତ ଆସନ୍ ଜାଣମା ତାଙ୍କର ନାଁ, ଗାଁ, ଠିକଣା ଟିକେ ଜାଣମା। ଗାଁ ହଉଛେ କଲମପୁର, ବେଲପଡ଼ା। ମୋର୍ ନାଁ ହଉଛେ ରାଜେନ୍ଦ୍ର। ଆରୁ କଲମପୁର, ଥାନା କଲମପୁର। ଆଜ୍ଞା। ତ ଆପଣକେ ଯେନ୍ ନାଟ କରୁଛନ୍, ଆପଣକେ ଏଇଟା କେତେ ବର୍ଷ ହେଲା ନାଟ କରି କରି? ଏଟା ଆଗରୁ ମଝିରେ କରୁଥିଲୁ, ସେଟା ତ ଟିକେ ଅଧେ ଚାଲିଥିଲା, ଆରୁ ଏଇଟା ବର୍ତ୍ତମାନ ଲାଗି ଚାଲିଛେ। ଏବେ ଏଇଟା ନୂଆ କରି ଫାଷ୍ଟ ହେବା, ଏଇଟା 30-32 ଡେଟ୍ ଖଣ୍ଡେ ହେବା। ଆଜ୍ଞା, ଆଜ୍ଞା। ତ ଜାନଲେ ଦର୍ଶକ ବନ୍ଧୁମାନେ, ତ ଆଗରୁ ଇ ନାଟଟା ଚାଲିଥିଲା, ମଝିରେ ଏକା ଷ୍ଟପ୍ ହେଇଯାଇଥିଲା, ତ ଏବେ ଆରି ପ୍ଲେ ଚାଲିଛେ। ତ କଲମପୁର ନାଟକେ ଯେତେ ବି ଭଲ ପାଉଥିବା ଦର୍ଶକ ବନ୍ଧୁମାନେ ସମସ୍ତେ ଦେଖି ଆସନ୍। ମୋର୍ ପରିଚୟ ହଉଛେ ବିଜୟ କୁମାର ପାତ୍ର, ମୋର୍ ଗାଁ ହଉଛେ ଇଚ୍ଛାପୁର, ଆର୍ ମୁଇଁ କଲମପୁର ନାଟର ରାଜା ଭୂମିକାରେ ଅଭିନୟ କରସିଁ, ଆର୍ ରାଜାର ନାଁ ହଉଛେ କର୍ଣ୍ଣକେଶରୀ। ଆପଣଙ୍କର ଯେନ୍ ନାଟ କରୁଛନ୍, ଆପଣଙ୍କର ଗୀତ ଗୋଟେ ଶୁଣେଇଦେଲେ ଆମର ଦର୍ଶକମାନେ ଖୁସି ହେବେ। ନିହାତି ଭାବରେ। ଆଉ ଆସ ମୋର ପ୍ରିୟ ସଙ୍ଗିନୀ, ବାହୁରେ ଦିଅ ଧରା, ତୁମକୁ ପାଇ ମୁଁ ଯେ ସତେ ପାଇଛି ଖୁସି ଧାରା। ତୁମେ ତ ମୋର ରସ ରଙ୍ଗିନୀ, ତୁମ ବିନା ମୁଁ ରହିପାରୁନି। ଆସ ମୋର ପ୍ରିୟ ସଙ୍ଗିନୀ, ବାହୁରେ ଦିଅ ଧରା, ତୁମକୁ ପାଇ ମୁଁ ଯେ ସତେ ପାଇଛି ଖୁସି ଧାରା। ସମସ୍ତକେ ମୋର୍ ନମସ୍କାର। ଆମେ ଆସିଛୁଁ ଇଟା କନକପୁର, କଲମପୁର ନାଟକ। ତ ଆପଣକେ, ମୁଇଁ ସେନାପତି କାଳିଶଙ୍କର। ଆପଣ ଯେନ୍ ଇଟା ନାଟକ କରୁଛନ୍, ଇ ନାଟର ଯେନ୍ ସେନାପତି ରୋଲ୍ କରୁଛନ୍, ସେ ସେନାପତିର ନାଁଟି କାଣା ଆଜ୍ଞା? ସେନାପତି କାଳିଶଙ୍କର। ଆଜ୍ଞା, ଯେ ପତି କରୁଛନ୍, ଇ ଡାଇଲଗ ଗୋଟେ କହିଦେଲେ ଆମର ଦର୍ଶକମାନେ। ଆଉ ହଉଛି ସେନାପତି କାଳିଶଙ୍କର। ମୋ ଦେହଟା କଳା, ମୋ ବେପାର ବି କଳା। କଳା ସାମ୍ରାଜ୍ୟର ବାଦଶାହ ମୁଁ। ନାମ ମୋର ଅଟେ ସେନାପତି କାଳିଶଙ୍କର। ହ୍ୟାଲୋ ଆଜ୍ଞା, ନମସ୍କାର। ମୁଁ ହେଉଛି କଲମପୁର ନାଟକର ଗୋଟେ ଛୋଟ କଳାକାର। ମୁଁ ହେଉଛି କମେଡ଼ିଆନ୍। ନାଟରେ ମୋ ନାଁ ହେଉଛି ସର୍ବଗିଳା। ହ୍ୟାଲୋ, ହାଇ, ନମସ୍କାର ଦର୍ଶକ ବନ୍ଧୁ। ଆମେ ଆଜି ଆସିଛୁଁ ଜୟପାଟଣା ପାଖର କନକପୁର। ତ ବହୁତ ଭଲ୍ ଲାଗୁଛେ। ଆରୁ ଫାର୍ଷ୍ଟ ଟାଇମ୍ ମୁଇଁ ଆଜି ଆମର୍ କଲମପୁର ନାଟ ଦେଖବାର୍ ଲାଗି ଆସିଛେଁ। ତ ମୋର୍ ସାଙ୍ଗେ ଆସିଛନ୍ ଆମର୍ ମିସ୍ ପ୍ରିୟଙ୍କା, ଆପଣମାନେ ତ ଜାଣିଥିବେ। ତ ଚାଲନ୍, ତାଙ୍କର୍ ସହିତ କଥାବାର୍ତ୍ତା ହେଇଦେମା। ହ୍ୟାଲୋ, ହାଏ, ସମସ୍ତଙ୍କୁ ମୋର ନମସ୍କାର। ମୁଇଁ ହଉଛେ ଆପଣମାନଙ୍କର ପ୍ରିୟ କଳାକାର ପ୍ରିୟଙ୍କା ଆରି। ମୋର୍ ନାଁ ହଉଛେ ଈଶ୍ୱର ମାଝୀ, ପ୍ରିୟଙ୍କା ବେଲେ ସବୁ ଜାନସନ୍। ତ ଆମର୍ ଗାଁ ହଉଛେ କନକପୁର। ଆମର୍ ଗାଁରେ ଆଜି ନାଟକ ହଉଛେ, କଲମପୁର ନାଟକ। ତ ଏତ୍କି ଦୂର ଦେଖବାର୍ ଲାଗି ଆସିଛନ୍ ସୁଲାମାଲ ନାଟର ଯେ କି ହିରୋ ଅଭିନୟ କରସନ୍। ତ ବହୁତ ଖୁସି ଲାଗୁଛେ, ସେମାନେ ଆସିଛନ୍। ତ ଗୋଟେ କଥା କହିବି ଯେ ଆଜି ଇନ୍ ଗାଁରେ ବେଲେ 2 ନମ୍ବର ଷ୍ଟେଜ୍ର ପ୍ରୋଗ୍ରାମ୍ ଚାଲିଛେ, ଯେନ୍ଟା ଫାର୍ଷ୍ଟ ସୁନାମାଲ କଲା 10 ତାରିଖ, ତ ଆଜି 11 ତାରିଖ, ଆଜି ପ୍ରୋଗ୍ରାମ୍ କରୁଛେ କଲମପୁର। ତ ବହୁତ ଦିନ ପରେ ଆମେ ସାକ୍ଷାତ ହେଇଛୁ, ଯେନ୍କି ପ୍ରିୟଙ୍କା ମୁଇଁ ଗଲା ବର୍ଷ ଆମେ ଯେନ୍କି ଚୈତ ପର୍ବ ଯେନ୍ ପ୍ରୋଗ୍ରାମ୍ ଥିଲା, ତ ସାଙ୍ଗେ ପ୍ରୋଗ୍ରାମ୍ କରିଥିଲୁ। ଆମର୍ ଗୁଟେ ଦର୍ଶକ ନି କହୁଁ, ଯେନ୍କି ଆମର୍ ଭେନେଇ ହେ, ତ ତାଙ୍କର୍ ସହିତ ସାକ୍ଷାତ କରାମା। ତ ଭେନେଇ, ଆଜି କଲମପୁର ନାଟ ଦେଖି ଆସିଛ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ବହୁତ ଭଲ୍ ଲାଗୁଛେ। ନାଟ ଦେଖବାର୍ ଲାଗି ବହୁତ ଖୁସି ଲାଗଲା। ଭଲ୍ ଲାଗୁଛେ ନାଇଁ କେଁ? ଫୁଲ୍ ଏନ୍ଜୟ ଭଲ୍ ଲାଗୁଛେ। ତ ଦେଖନ୍, ସେମାନେ ନାଟ ଦେଖିଥିଲେ ଗଲା ରାତି, ଫିର୍ ବି ସେମାନେ ଅନିଦ୍ରା ଅଛନ୍, ଫିର୍ ବି ଦେଖି ଆସଲେ। ତ ତାର ରାଜ କାଣା ଏଟା? ରାଜ ଟାଇମ୍ ପାସ୍ ଲାଗି। ବାକି ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ, ଭଲ୍ ଲାଗୁଛେ। ତ ଚାଲନ୍ ଦର୍ଶକ ବନ୍ଧୁ, ଆମେ ଇନର୍ କିଛି ଦର୍ଶକ ମାନକେ ପଚାରମା ଯେ କଲମପୁର ନାଟକେ ସେମାନକେ କେନ୍ତା ଲାଗୁଛେ। ତ ନିଶ୍ଚୟ ପଚାରମା। ଭାଇ, ଟିକେ ଆସ। ଆଜି କଲମପୁର ନାଟ ହଉଛେ, ତମକେ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତ। ଭଲ୍ ଲାଗୁଛେ? ଭଲ୍ ଲାଗୁଛେ। ଆଉ ଗୋଟେ କଥା, ସବୁ ଦର୍ଶକ ମାନେ କହୁଛନ୍, ମ୍ୟୁଜିକ୍ ପୁରା ଲାଜବାବ ମ୍ୟୁଜିକ୍, ଏକଦମ ଧାପଡ଼ତୋଡ଼ ମ୍ୟୁଜିକ୍। ଆଉ ମ୍ୟୁଜିକ୍ କେ ବହୁତ ପସନ୍ଦ କରୁଛନ୍, ୱିଥ୍ କଲାକାର ମାନକେ ବି ବହୁତ ପସନ୍ଦ କରୁଛନ୍। ତ ଚାଲନ୍, ମୁଇଁ ଆପଣକେ ଡାଇରେକ୍ଟ ଷ୍ଟେଜ୍ ପାଖେ ନେଇ କରି ଦଉଛେଁ। ଓ ଆଜି ମୋର୍ ଗୀତ ତ ଶୁନଲେ, ମକେ ବି ବେଶୀ ଖୁସି ଲାଗଲା। ବାକି ଆଜି ଗୋଟେ ଏନ୍ତା ଲୋକକେ ମୁଇଁ ଭେଟବାକେ ଯାଉଛେଁ, ମୋର୍ ଖୁସି, ଆମର୍ ଆଜି ନାଟକର ଅତିଥି କଲାକାର, ଯେନ୍ଟା କି ମୋର୍ ଫେଭରାଇଟ୍ ଆଉ ଅନେକ ଲୋକର ଫେଭରାଇଟ୍, ଆମର୍ ଗଗନ ଦା। ଗଗନ ଦା, ପ୍ଲିଜ୍ ଆସ ଟିକେ। ଆଉ ମକେ ତାକର୍ ଏତ୍କି ଗୋଟେ ଭଲ୍ ଲାଗ୍ସି ତାକର୍ ଗୀତ୍ ଗୋଟେ, ଆଜି ମୁଇଁ ଟିକେ ଗାଇମି ବୋଲିକରି ମୋର୍ ବେଶୀ ଇଚ୍ଛା ଅଛେ ଏ ଭ୍ଲଗ୍‌ରେ। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ଗଗନ ଆର୍ ମୋର୍ ଘର୍ ହଉଛେ କୋକସରା ମହୁଲମୁଣ୍ଡା। ତ ବର୍ତ୍ତମାନ ମୁଇଁ ସୁନାମାଲ ନାଟରେ ନାୟକ କରୁଛେଁ। ତ ଆଜି ମୁଇଁ ନାଟକ ଦେଖବାର୍ ଲାଗି ଆସିଥିଲି, ଯେନ୍କି ଆମର୍ କନକପୁର ହଉଛେ, ଜୟପାଟଣା କନକପୁର, ଆମର୍ କଲମପୁର ନାଟକ। ବହୁତ ବଢ଼ିଆ ଲାଗୁଛେ ଆଉ ସମସ୍ତଙ୍କ ସହିତ ମିଶିଛେଁ। ଆଉ ଦାଦା ସହିତ ମୁଇଁ ଫାର୍ଷ୍ଟ ଟାଇମ୍ ଆଜି ତାଙ୍କର ଭ୍ଲଗ୍‌ରେ ଆସିଛେଁ, ମିସ୍ ପ୍ରିୟଙ୍କା ୟୁଟ୍ୟୁବ୍ ଚ୍ୟାନେଲ୍‌ରେ। ତ ସମସ୍ତେ କଲମପୁର ନାଟକେ ସପୋର୍ଟ କରନ୍, ଭଲ ପାଇବା ଦିଅନ୍, ଆଉ କମେଣ୍ଟ କରନ୍, ଲାଇକ୍ କରନ୍। ଆପଣକେ ଆଉ କିଛି ଯଦି ଆପଣକେ ଯଦି ଦରକାର ଅଛେ ବେଲେ ନିଶ୍ଚୟ ଆପଣମାନକେ ସଜେସନ୍ କରି କରି ଆମର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆପଣମାନକେ ନିଶ୍ଚୟ ଜଣାମୁ। ତ ଆଉ ଆଜି ଗଗନ ଦାର ଗୀତ ଆଜି ମୁଇଁ ଟିକେ ଗାଉଛେଁ ଟିକେ। ସି ସାର୍ପ ମାର। ଅବୁଝା ହେଉଛୁ, ଦୂରକେ ତୁଇ ରହୁଛୁ, ହେ ଧନ କହିଦେ ତୁଇ ଥରେ I love you ବୋଲି। ତତେ ବନାମି ମୁଇଁ ଘରବାଲି, କସମ ସେ ରଖମି ତତେ ରାନୀ କରି। ତତେ ବନାମି ମୁଇଁ ଘରବାଲି, କସମ ସେ ରଖମି ତତେ ରାନୀ କରି। ବହୁତ ବହୁତ ଧନ୍ୟବାଦ। ଆଉ ବିଶେଷ ବିଶେଷ ଧନ୍ୟବାଦ ଦେବି ଯେ କି ଦର୍ଶକମାନେ ୱିଥ୍ ଆମର ଯେତେ କଳାକାର, ମ୍ୟୁଜିସିଆନ, ତ ହ୍ୟାଲୋ ଦର୍ଶକ ବନ୍ଧୁ, ଆମେ ତ କଲମପୁର ନାଟ ଦେଖିକରି ଆସ୍ଲୁ, ବର୍ତ୍ତମାନ ପହଞ୍ଚିଛୁ ଇଟା ଆମର୍ ଘରେ। ଟାଇମ୍ ତ 2 ବାଜିଗଲା 45 ମିନିଟ୍, ନାଇଁ କେଁ? 3 ବାଜବାକେ ବସିଛେ। ତ ଏବେ ଆମେ ପହଞ୍ଚିଲୁ ଘରେ। ତ ବହୁତ ବହୁତ ବଢ଼ିଆ ଲାଗଲା, ବହୁତ ମଜା ଲାଗଲା। ନାଟକ ବି ବହୁତ ସୁନ୍ଦର ଲାଗଲା, ସୁନ୍ଦର କରି ଲୋକମାନେ ବସିକରି ଦେଖୁଛନ୍। ତ ଆମକେ ତ ବହୁତ କାମ ଅଛେ, କାଲକେ ବି ପ୍ରୋଗ୍ରାମ୍ ଅଛେ, ଦାଦାଙ୍କର ପ୍ରୋଗ୍ରାମ୍ ଅଛେ। ତ ଦାଦା କରୁଛନ୍ ସୁନାମାଲ ନାଟରେ, ଏବେ ବର୍ତ୍ତମାନ ହିରୋ ଅଭିନୟ କରୁଛନ୍ ବହୁତ ଚମତ୍କାର ଭାବରେ। ଆରି ଆର୍ ଗୁଟେ ଜିନିଷ୍, ତ ତାଙ୍କର୍ ଗୀତ ଯେନ୍ ଅଛେ, ଗୀତ ଗୁଟେ ଏନ୍ତା ଗୁଟେ ଭାଇରାଲ୍ ହେଇଛେ, ପୁରା ବହୁତ ସୁନ୍ଦର ଲାଗୁଛେ। ଦର୍ଶକମାନେ ବି ବହୁତ ପ୍ରଶଂସା କରୁଛନ୍। ଇ ଗୀତର୍ ଲାଗି ଏକା ବହୁତ ପ୍ରୋଗ୍ରାମ୍ ବି ସେମାନେ କରୁଛନ୍। ତ ଆସନ୍ ଜାନମା ସେ ଗୀତ ଟିକେ। ଆରେ ଦାଦା, ପ୍ଲିଜ୍ ସେ ଗୀତ ଟିକେ କହିଦିଅନ୍, ଆମର୍ ଦର୍ଶକମାନେ ଟିକେ ଶୁଣବେ। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ଗଗନ, ଆଉ ମୋର୍ ଘର୍ ହଉଛେ କୋକସରା ମହଲମୁଣ୍ଡା। ତ ସତ୍ କଥା ହେ କି ଗଲା ରାତି ଆମର୍ ପ୍ରୋଗ୍ରାମ୍ ହେଇଥିଲା। ତ ଆଜି ପ୍ରୋଗ୍ରାମ୍ ନାଇଁ ହେଇଥି, ଯେହେତୁ ଆମର୍ ଯେନ୍ ଆମର୍ ଅର୍ଗାନ୍ ମାଷ୍ଟର ତାଙ୍କର୍ ମାନେ ମେଲୋଡି ପ୍ରୋଗ୍ରାମ୍ ରହିଯାଇଥିଲା, ତ ସେଥିର୍ ଲାଗି ଆଜିର୍ କ୍ୟାନସଲ୍ କଲେ। ତ ଆମେ ଦୁଇ ଲୋକ୍ ଯାଇଥିନୁ ଆକ୍ଚୁଆଲି କଲମପୁର ନାଟ ଦେଖି, ବହୁତ ବଢ଼ିଆ ଲାଗଲା। ସେନର୍ ଆକ୍ଟର୍ ମାନେ ବି ବହୁତ ଭଲ୍, ମ୍ୟୁଜିକ୍ ବି ବହୁତ ଭଲ୍ ଲାଗଲା। ଚିନୁ ଦା ସାଙ୍ଗେ ବି ମିଟ୍ କନୁ। ଆଉ ସେନେ ଆମର୍ ପେଢ଼ ମାଷ୍ଟର ବି ଥିଲେ ମଣ୍ଟୁ ଭାଇ, ତାଙ୍କର୍ ସହିତ ମିଟ୍ ହେଲା। ପରେ ଆମର୍ ସିଦ୍ଧାନ୍ତ, ଆଜି ବଜଉଥିଲେ ଯେନ୍ ନାଲ ବଜାସନ୍, ସେମାନେ ବି ଥିଲେ। ବହୁତ ମାନେ ଆମର୍ ଯେନ୍ ଆକ୍ଟର୍ ମାନେ ବି ଆସିଥିଲେ, ଆଉ ଯେନ୍ କି ଆମର୍ କଲମପୁର ନାଟର ସମସ୍ତ କଳାକାର ସହିତ ମିଶଲୁ, ବହୁତ ଭଲ୍ ଲାଗଲା। ତ ସତ୍ କଥା କହେବାର୍ ଲାଗି ଗଲେ ଆବାଜ୍ ବି ଏତ୍କି ଭଲ୍ ନାଇଁ ଲାଗବାର୍, ଯେହେତୁ ପ୍ରୋଗ୍ରାମ୍ କଣ୍ଟିନ୍ୟୁ ଅଛେ। ଆଉ ଆଜି ଗୋଟେ ଦିନ ରେଷ୍ଟ ହେଇଛେ। ତ ପ୍ରିୟଙ୍କା ଆର୍ ମୁଇଁ ବହୁତ ଦିନ ପରେ ଭେଟିଛୁଁ। ତ ନିଶ୍ଚୟ ତାଙ୍କର୍ ଘରେ ଏଇଟା ମୋର୍ ଇଣ୍ଟରଭ୍ୟୁ ଚାଲିଛେ। ତ ଠିକ୍ ଅଛେ, ମୁଇଁ ସେ ଗୀତ କହିଦଉଛେଁ। ଅବୁଝା ହେଉଛୁ, ଦୂରକେ ତୁଇ ରହିଛୁ। ଏ ଧନ କହିଦେ ତୁଇ ମତେ I love you ବୋଲି, ତତେ ବନାମି ମୁଇଁ ଘରବାଲି, କସମ ସେ ରଖମି ତତେ ରାଣୀ କରି। ଅବୁଝା ହେଉଛୁ, ଦୂରକେ ତୁଇ ରହୁଛୁ, ଏ ଧନ କହିଦେ ତୁଇ ମତେ I love you ବୋଲି, ତତେ ବନାମି ମୁଇଁ ଘରବାଲି, କସମ ସେ ରଖମି ତତେ ରାଣୀ କରି। ତତେ ବନାମି ମୁଇଁ ଘରବାଲି, କସମ ସେ ରଖମି ତତେ ରାଣୀ କରି। ଛୁଆ ଦିନୁ ତତେ ଭଲ୍ ପାଇଥିଲି ମୁଇଁ, ସବୁ କଥା ଗଲୁ କି ତୁଇ ଭୁଲି ସଜନୀ, ସବୁ କଥା ଗଲୁ କି ତୁଇ ଭୁଲି। ପିଲା ଦିନର୍ ସେଇ ରାଜା ରାଣୀ ଖେଲ୍‌କେ ଗଲୁ କେଁ ତୁଇ ମନୁ ପାସରି ସଜନୀ, ଗଲୁ କେଁ ତୁଇ ମନୁ ପାସରି। ସତ୍ କହୁଛେଁ ମୁଇଁ ତ ପ୍ରିୟା ରେ, ତୋର୍ ବିନା ରହି ନାଇଁ ପାରେ ରେ, ନାଇଁ ହେଲେ ମୁଇଁ ମରିଯିମି, ମରିଯିମି। ଅବୁଝା ହେଉଛୁ, ଦୂରକେ ତୁଇ ରହୁଛୁ, ଏ ଧନ କହିଦେ ତୁଇ ମତେ I love you ବୋଲି, ତତେ ବନାମି ମୁଇଁ ଘରବାଲି, କସମ ସେ ରଖମି ତତେ ରାଣୀ କରି। ତତେ ବନାମି ମୁଇଁ ଘରବାଲି, କସମ ସେ ରଖମି ତତେ ରାଣୀ କରି। ବହୁତ ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା ଗୀତ୍ ଶୁନିକରି। ତ ଆମର୍ ଦର୍ଶକମାନେ ବି ବହୁତ ଖୁସି ହେଇଥିବେ। ତ ଏନ୍ତି ସୁନ୍ଦର ସୁନ୍ଦର ଭିଡ଼ିଓ ଦେଖବାର୍ ଲାଗି ଆମର୍ ଇ ଚ୍ୟାନେଲ୍‌କେ ନିଶ୍ଚିତ ଭାବେ ସବସ୍କ୍ରାଇବ୍ କରିଦେବେ। ତ କହେବାକେ ଚାହୁଁଛେଁ ମୁଇଁ, ମିସ୍ ପ୍ରିୟଙ୍କା ୟୁଟ୍ୟୁବ୍ ଚ୍ୟାନେଲ୍ ଅଫିସିଆଲ୍ ଅଛେ, ତ ସମସ୍ତ ଦର୍ଶକ ବନ୍ଧୁ ତଥା କଳାକାର ସମସ୍ତେ ତାଙ୍କର ଭିଡ଼ିଓକେ ଲାଇକ୍ କରନ୍, କମେଣ୍ଟ କରନ୍ ଆଉ ସବସ୍କ୍ରାଇବ୍ କରନ୍ ଆଉ ବେଲ୍ ଆଇକନ୍ ବଜେଇ ଦେବେ। ଆଉ ଆପଣମାନକେ ଆଉ କିଛି ଯଦି ଦରକାର ଲାଗୁଛେ, ଆପଣମାନେ କିଛି ଦେଖବାର୍ ଲାଗି ଚାହୁଁଛନ୍ କି ଆପଣଙ୍କର ଯାହା ବି ପସନ୍ଦ ଅଛେ, ସବୁ ଆପଣମାନେ କମେଣ୍ଟ ମାଧ୍ୟମରେ ବତାନ୍, ତ ନିଶ୍ଚୟ ଆପଣମାନଙ୍କର କମେଣ୍ଟର ଫଲାଫଲକେ ନିଶ୍ଚୟ ସେମାନେ ଆପଣଙ୍କର ଜରିଆରେ ଆଣିକରି ଆପଣମାନଙ୍କୁ ଦେଖାବାର ଲାଗି ଚେଷ୍ଟା କରବେ। ରହୁଛୁ। ନମସ୍କାର, ଜୟ କଳା, ଜୟ କଳାକାର।